ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି। ହୁଏତ ଆପଣକେ ଖବର ପୁରନା ଲାଗିପାରେ, ହୁଏତ ଆପଣକେ ସୂଚନା ପୁରନା ଲାଗିପାରେ, କିନ୍ତୁ ଯେନ୍ ମୁଇଁ ବିଶ୍ଳେଷଣଟା ଦେବି ଆଜିର ଖବରର, ନିଶ୍ଚିତ ଭାବରେ ଆପଣକେ ସେଟା ଡିଫରେଣ୍ଟ ମନେ ହିଁ ହେବା। ନିଶ୍ଚିତ ଭାବରେ ଆପଣ ଜାଣିଛନ୍ ଯେ ଯେନ୍ ସବୁ ଖବର ମାନେ ଉଚିତ ବିଶ୍ଳେଷଣ ନି ପାଏ, ସେ ସବୁ ଖବରର ମାନେ ବିଶେଷ ବିଶ୍ଳେଷଣ ମୁଇଁ ଆପଣମାନଙ୍କର ଲାଗି ନେଇକରି ଆଏସି। ଆଉ ଆଜ୍ ବି ହେନ୍ତା ଗୁଟେ ଖବର ବିଷୟରେ ଆମେ କଥା ହେମା ଦର୍ଶକ ବନ୍ଧୁ। ଆଉ ଥମ୍ବନେଲ୍ ଦେଖିକରି ନିଶ୍ଚିତ ଭାବରେ ଜାନି ଯାଇଥିବେ ଦର୍ଶକ ବନ୍ଧୁ। ଏଖେନ୍ ଆମେ ଖବରକେ ଯିମା। ଦର୍ଶକ ବନ୍ଧୁ, ଆପଣ ଚିନ୍ତା କରୁନ୍ ଦର୍ଶକ ବନ୍ଧୁ ଯେ କେନ୍ତା ଇଟା ମାନେ ସମସ୍ତେ ଫେଲ୍ ହେଇଯାଉଛନ୍। ଆପଣ ଆମର ଜିଲ୍ଲାର ଜିଲ୍ଲାପାଳ ଫେଲ୍, ତାଙ୍କର ପ୍ରଶାସନ ଫେଲ୍, ତାଙ୍କର, ଦେଖୁନ୍, ଆମର ପୋଲିସ ପ୍ରଶାସନ ଫେଲ୍, ଆମର ଜିଲ୍ଲା ଏସପି ଫେଲ୍, ଆମର ଯେନ୍ ପ୍ରଶାସନ ଅଛେ, ଆମର ଯେନ୍ ସରକାରୀ ଅଧିକାରୀ ମାନେ ଅଛନ୍, ସମସ୍ତେ ଫେଲ୍, ଆଞ୍ଚଳିକ ପରିବହନ ଅଧିକାରୀ ଫେଲ୍। ମାନେ ଭାବୁନ୍, କାଏଁଥିର୍ ଲାଗି ମୁଇଁ ଫେଲ୍ କହୁଛେଁ। ନିଶ୍ଚିତ ଭାବରେ ଥମ୍ବନେଲ୍ ସାଙ୍ଗେ ତାର୍ ସାମଞ୍ଜସ୍ୟ ଅଛେ। ସମସ୍ତେ ଫେଲ୍ ଇଥିର୍ ଲାଗି ହେଇଛନ୍ ଯେ ଯେନ୍ ଆମର ଦୁର୍ଘଟଣା ସଂଖ୍ୟା ହଉଛେ, ଯେନ୍ ଧନ ଜୀବନ ହାନି ଘଟୁଛେ, ଯେନ୍ ଗୁଟେ ଗୁଟେ ଘର ଭାସି ଯାଉଛେ, ସେ ଦୁର୍ଘଟଣା ଅଟକାବାର୍ ଥି ଆମେ ଫେଲ୍ ହେଇଛୁଁ। ଆପଣ ବି ଫେଲ୍, ମୁଇଁ ବି ଫେଲ୍। ଦର୍ଶକ ବନ୍ଧୁ, ଭାବୁନ୍, ଆମେ ଏତ୍କି ଦିନୁ ବିଭିନ୍ନ ଦୁର୍ଘଟଣା ବିଷୟରେ କହୁଛୁଁ, ହେମଗିର୍ନୁ କୋଇଡ଼ା ଯାଏ ମାନେ ପ୍ରତିଦିନ ମାନେ ଦୁର୍ଘଟଣା ଘଟୁଛେ। ସରକାର ଖଣି ଖଦାନ ନାଁରେ ଆମର ଇନୁ ରାଜସ୍ୱ ଆଦାୟ କରୁଛନ୍, କୋଟି କୋଟି ଟଙ୍କା, ଶହ ଶହ କୋଟି ଟଙ୍କା, ହଜାର ହଜାର କୋଟି ଟଙ୍କା। ଫିର୍ ଭି ଆମର ଇନର୍ ଲୋକ୍ ମାନେ ଆକ୍ସିଡେଣ୍ଟ ଥି ମରୁଛନ୍, ଡେଲି ମରୁଛନ୍। ମୁଇଁ ଆଘରୁ ବି ଆପଣକେ କହିଛେଁ, ଏଖେନ୍ ବି କହୁଛେଁ ଯେ ପୁଲିସ ଲାଗି ଇଟା ଗୁଟେ କେସ୍ ଆଏ, ମିଡ଼ିଆ ମାନଙ୍କର ଲାଗି ଇଟା ଗୁଟେ ପ୍ରସଙ୍ଗ ଆଏ, ଖବର ଆଏ, ଆଉ ଇଟା ଗୁଟେ ପ୍ରଶାସନ ଲାଗି ଇଟା ଗୁଟେ ସିଚୁଏସନ୍ ଆଏ, ଯେତେବେଲେ ଆକ୍ସିଡେଣ୍ଟ ହେଇଯାଉଛେ, ତାକେ କେନ୍ତା ଟେକେଲ୍ କରାଯିବା। ବିଭିନ୍ନ ସମୟରେ ମାନେ ଦୁର୍ଘଟଣା ମାନେ ଘଟୁଛେ। ଇ ପ୍ରସଙ୍ଗ ଆଜ୍ ଉଠାବାର ମାନେ କାଲ୍ ଅପରାହ୍ନରେ ବି ଗୁଟେ ଏନ୍ତା ଦୁର୍ଘଟଣା ଘଟଲା, ଯେନେ ଗୁଟେ ଲେଡିଜଙ୍କର ମୃତ୍ୟୁ ହେଇଯାଇଛେ। ସେ ବସ୍ ଷ୍ଟାଣ୍ଡ ନୁ ଆସଲେ ଫ୍ୟାମିଲି ସହିତ ଟେମ୍ପୁରେ ପନସପଡ଼ା ଶଙ୍କରାକେ ଆସିକେ ଯେ, ଆଉ ସେନେ ଯେତେବେଲେ ଆଉ ପାଖାପାଖି ଘର ପହଞ୍ଚିଗଲେ, ରୋଡ କ୍ରସ୍ କରବାର କଥା, NH 10 କ୍ରସ୍ କରୁଛନ୍, ସେ ଟାଇମ୍ ଥି ଟେମ୍ପୁ ସାଙ୍ଗେ ଧକ୍କା ହେଲା ଟ୍ରଲର, ଆଉ ଘଟଣାସ୍ଥଳରେ ମହିଳାଙ୍କର ମୃତ୍ୟୁ ହେଇଛେ। ଆଉ ଏନ୍ତା ବି ମୃତ୍ୟୁ ହଉଛେ ଦର୍ଶକ ବନ୍ଧୁ ଯେ ମାନେ ଲୋକ୍ ଉପରେ ମାଡ଼ି ଯାଉଛେ, ମାନେ ଏତ୍କି ବଡ଼ ଗାଡ଼ି, ଆଉ ସେ ତାଙ୍କର ଅନ୍ତିମ ସଂସ୍କାର କରବାର୍ ଥି ବି ମାନେ ବହୁତ ସମସ୍ୟା ଦେଖା ଯାଉଛେ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ ଯେ କେନ୍ ପ୍ରକାର ଦୁର୍ଘଟଣା ହଉଛେ। ଇଟା କିଛି ନୂଆ କଥା ନୁହେଁ, ଇଟା ଡେଲି ଦୁର୍ଘଟଣା ହଉଛେ। ଇଆଡ଼େ ଆପଣଙ୍କର କୋଇଲା ଗାଡ଼ି କହୁନ୍, ସିଆଡ଼େ ଆପଣଙ୍କର କୋଇଡ଼ା ଆଡ଼େ ଆପଣ କହୁନ୍, ଯଦି ଇଏ ଲୁହା ବୋହେ ନଉଛେ ଗାଡ଼ି କହୁନ୍, ଅନ୍ୟାନ୍ୟ ଗାଡ଼ି କହୁନ୍, ମାନେ ଡେଲି ଆକ୍ସିଡେଣ୍ଟ ହଉଛେ। କିନ୍ତୁ ହେଥିର୍ ଲାଗି ମୁଇଁ କହେଲି ଯେ ଆମର୍ ପ୍ରଶାସନ ପୁରାପୁରି ଫେଲ୍। ଜିଲ୍ଲା ପ୍ରଶାସନ ନୁ ନେଇକରି, ପୋଲିସ ପ୍ରଶାସନ ନୁ ନେଇକରି, ଆଞ୍ଚଳିକ ପରିବହନ ବିଭାଗ ଫେଲ୍। ନିଶ୍ଚିତ ଭାବରେ ଆପଣ ଆଉ ମୁଇଁ କାଁଜେ ଫେଲ୍, କାଁଜେ କି ଆମେ ପ୍ରଶାସନ ଉପରେ ହଉ କି ପୁଲିସ ପ୍ରଶାସନ ହଉ କି ଆଞ୍ଚଳିକ ପରିବହନ ବିଭାଗ ଉପରେ ଆମେ ପ୍ରେସର କରି ନି ପାରବାର୍, ଆମେ ତାଙ୍କେ ସକ୍ଷମ କରେଇ କାଜେ ବାଧ୍ୟ କରି ନି ପାରବାର୍ ଯେ ଇ ଦୁର୍ଘଟଣା ଗୁଡ଼ା କେନ୍ତା ଅଟକବା କହିକି। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଡେଲି ଡେଲି ଲୋକ୍ ମରୁଛନ୍। ପ୍ରାୟ ଏଭରେଜ ହିସାବ ଥି ଦେଖିକା ଯିବେ ହେଲେ 365 ଦିନ ଥି 365 ନୁ ଏତକା ଲୋକ୍ ମରୁଛନ୍। ଗୁଟେ ଗୁଟେ ଘର୍ ଭାସି ଯାଉଛେ ଦର୍ଶକ ବନ୍ଧୁ। ଯେତେବେଲେ ଦୁର୍ଘଟଣା ଘଟି ଯାଉଛେ, କିଛି ସମୟ ଲାଗି ଯେନ୍ ରାସ୍ତାରେ ହଉଛେ, ରାସ୍ତା ଅବରୋଧ ହଉଛେ, ଲୋକମାନେ ସେତେବେଲେ ଚେନ୍ତି ଯାଉଛନ୍। ଆଉ ନିଶ୍ଚିତ ଭାବରେ ଅନୁକମ୍ପା ରାଶି ଦିଆଯାଉଛେ କମ୍ ବେଶୀ କରିକିରି, ଆଉ ସମସ୍ତେ ତାନୁ ହାତ ଝାରିକିରି ଘର୍ ଭାଗି ଦଉଛନ୍, ଘଟଣାକେ ଭୁଲି ଯାଉଛନ୍ ଆଉ ଗୁଟେ ଦୁର୍ଘଟଣା ହେବାର୍ ତକ୍। କିଛି ଦିନ ଆଗରୁ ଆପଣ ଯେନ୍ତା ଦେଖବେ, ଆପଣଙ୍କର ଜୁବଲି ପାର୍କ, ଯେନ୍ତା ଶଙ୍କର୍ଷଣ ମେମୋରିଆଲ ପାର୍କ ସୁନ୍ଦରଗଡ଼ ଢୁକଲା ବେଲେ ଶଙ୍କରା ବାଇପାସ୍ ନେ ଗୁଟେ ବି ଆକ୍ସିଡେଣ୍ଟ ହେଇଥିଲା। ସେନେ ଜଣେ ବ୍ୟକ୍ତି ମରି ଯାଇଥିଲେ ନିଜର ଛୁଆ ଆଉ ସ୍ତ୍ରୀ ସାମ୍ନାରେ ଟ୍ରକ୍ ତଲେ ଢୁକିକିରି। ହେନ୍ତା ଅନେକ ଦୁର୍ଘଟଣା ହଉଛେ ଦର୍ଶକ ବନ୍ଧୁ। ହେଥିର୍ ଲାଗି ମୁଇଁ କହେସି, ଦୁର୍ଘଟଣା ଯେ ଯେନ୍ ମାନେ ପୀଡ଼ିତ ହଉଛନ୍, ନିଶ୍ଚିତ ଭାବରେ ଅନୁକମ୍ପା ରାଶିକେ ବଢ଼େଇକିରି ଦିଆଯାଉ, ପୁରା 1 କୋଟି ଟଙ୍କା ଦିଆଯାଉ। ଆଉ ଖାଲି ଆପଣମାନେ ଯେତେବେଲେ ଦୁର୍ଘଟଣା ହଉଛେ, ରାସ୍ତା ଅବରୋଧ କରୁଛନ୍, ପୁରା ପ୍ରଶାସନ, ପୁରା ପୁଲିସ ଆପଣକେ ଯାଇକିରି ବୁଝାସୁଝା କରୁଛେ। ତାଙ୍କର କାମ ଇଟା ଏତ୍କି ଆଏ ଯେ ଶବ କେନ୍ତା ଉଠି ଯାଉ ରାସ୍ତାନୁ, ଆଉ ରାସ୍ତାରେ ଯାତାୟାତ ସାମାନ୍ୟ ହେଇଯାଉ, ତାଙ୍କର ହେତ୍କି ନ କାମ। କିନ୍ତୁ ଗୁଟେ ଘର୍ ଭାସି ଯାଉଛେ, ସେ ତାର ମାନେ କାହାକେ ଚିନ୍ତା ନିନ। ନିଶ୍ଚିତ ଭାବରେ ମନୁଷ୍ୟର ମାନେ ଜୀବନର ଏତ୍କି କମ୍ ମାନେ ମୂଲ୍ୟ ହେଇଗଲା କେଁ? ଯାହାର୍ ଘରର୍ ଲୋକ୍ ମରୁଛନ୍, ସେମାନେ ହିଁ ଜାନୁଛନ୍। ଆପଣ ଦେଖୁନ୍, ଇନୁ ଯେନ୍ତା ମୁଇଁ କହେଲି ଯେ କେତେ ରୟାଲ୍ଟି ନଉଛନ୍ ସରକାର, ଉଭୟ କେନ୍ଦ୍ର ସରକାର ଆଉ ରାଜ୍ୟ ସରକାର। ହେଲେ ବି ଆମକେ କେନ୍ ରାସ୍ତା ଦେଇଛନ୍? ଯେନ୍ ରାସ୍ତା ଦେଇଛନ୍, ସେଟା ହୁଏତ ମାନେ ଏତ୍କେନ୍ ଯେ ଯେତ୍କି ପରିମାଣର ଗାଡ଼ି ଚାଲୁଛେ, ସେଥିର୍ ଲାଗି ମାନେ ସକ୍ଷମ ନୁହେଁ ସେ ରାସ୍ତା। ଫିର୍ ଭି ଭାବୁନ୍, ସେ ରାସ୍ତା ସକ୍ଷମ ନି ହେଲେ ବି ଅନେକ ଜାଗାରେ ଢୁଡ଼ା ଖାଲ ଅଛେ। ଆପଣ ସୁନ୍ଦରଗଡ଼ନୁ ସମ୍ବଲପୁର ଯାଉନ୍, ରାଉରକେଲାନୁ ସମ୍ବଲପୁର, ତାର୍ ମାନେ କେତେ ଜାଗା ଢୁଡ଼ା ଖାଲ ଅଛେ, ଚିନ୍ତା କରୁନ୍। ଅନେକ ଜାଗାରେ ଅନେକ ସମୟରେ ଏନ୍ତା ଆକ୍ସିଡେଣ୍ଟ ହଉଛେ, କିନ୍ତୁ ସରକାର ତାର୍ ଉପରେ କେତେ ଟୋଲ୍ ଆଦାୟ କରୁଛନ୍, ଚିନ୍ତା କରୁନ୍। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆମର ମସ୍ନିକାନି ଟୋଲ୍ ଗେଟ୍ ନେ 90 ଟଙ୍କା ଆପଣଙ୍କର ଗୁଟେ ସାଇଡ୍, ଆପଣ ସମ୍ବଲପୁର ଯାଉନ୍ ରେଙ୍ଗାଲି ଟୋଲ୍ ଗେଟ୍ ନେ 60 ଟଙ୍କା, ଇଆଡ଼େ ଆମର ଲାଇଙ୍ଗ ନେ ବି ହେନ୍ତା 100 ଭିତରେ କେତେ ଟଙ୍କା ନଉଛନ୍। ଦେଖୁନ୍, ଏକରେ ରାସ୍ତା ଖରାପ ଦେଇଛନ୍, ଯେତ୍କି ରାସ୍ତା ଦେବାର କଥା ଆହୁରି ରାସ୍ତା ବଡ଼ ରାସ୍ତା ଦେବାର କଥା, ଆହୁରି ଲେନ୍ ବିଛାବାର କଥା ରାସ୍ତାର, କିନ୍ତୁ ସେ ତାର୍ ଉପରେ ସରକାର ଧ୍ୟାନ ନି ଦେବାର। କିନ୍ତୁ ତାର୍ ଉପରେ ମାନେ କାଏଁ କହେବି ମୁଇଁ, ଲାଜ୍ ନି ଲାଗବାର ସରକାରକେ ମୁଇଁ କହେବି, ସରକାର ଆମର ନିଜର ହେଲେ ବି କାଁ ହେଲା? ଚିନ୍ତା କରୁନ୍, ଏତ୍କି ଏତ୍କି ଟୋଲ୍ ନଉଛନ୍, ସମସ୍ତ ଲୋକ୍ ଦଉଛନ୍, ରୋଡ ଟ୍ୟାକ୍ସ ଦଉଛନ୍, ଫିର୍ ଭି ମାନେ ଆମର୍ ହି ଲୋକ୍ ହେନ୍ତା ଗାଡ଼ି ତଲେ ମାନେ ରୋଡ ଥି ମିଶି ଯାଉଛନ୍, ତାଙ୍କର୍ ଉପରେ ଗାଡ଼ି ଚଢ଼ି ଯାଉଛେ। ଆମର୍ ସୁନ୍ଦରଗଡ଼ର ଯଦି କଥା କହେମା, ସୁନ୍ଦରଗଡ଼ର ସାତ ସାତଟା MLA, ସୁନ୍ଦରଗଡ଼ର ଗୁଟେ MP, ମାନେ ଆପଣଙ୍କର ପାର୍ଲାମେଣ୍ଟରେ ମୁହୁଁ ନି ଖୁଲବାର୍ କି ବିଧାନସଭାରେ ମୁହୁଁ ନି ଖୁଲବାର୍ ଯେ ଇ ଆକ୍ସିଡେଣ୍ଟ, ଇ ଯେନ୍ ଦୁର୍ଘଟଣା ଗୁଡ଼ାକେ କେନ୍ତା କମାଯିବା, ତାର୍ ଉପାୟ କରାଯାଉ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ହେଥିର୍ ଲାଗି ମୁଇଁ ବାରମ୍ବାର କହୁଛେଁ ଯେ 1 କୋଟି ଟଙ୍କାର ମାନେ ଅନୁକମ୍ପା ରାଶି ଦିଆଯାଉ, ସେଟା ସରକାର ଦଉ, DMF ଆଉ ସରକାର ମିଶିକିରି ଦଉନ୍, କି ବିଭିନ୍ନ ମାନେ ଗାଡ଼ି ୟୁନିୟନ ମିଶିକିରି ଦଉନ୍, କି ଗାଡ଼ି ମାଲିକ ମାନେ ମିଶିକିରି ଦଉନ୍, ସମସ୍ତେ ଭାଗ ହେଇକିରି ଦଉନ୍। କିନ୍ତୁ 1 କୋଟି ଟଙ୍କା ଯଦି ଦେବେ ଆପଣ, ଜଣେ ଯଦି ମରବା, ନିଶ୍ଚିତ ଭାବରେ ସରକାର ତାନୁ ପଦକ୍ଷେପ ନେବାର୍ ଲାଗି ବାଧ୍ୟ ହେବା। ସରକାର ପଇସା ବଞ୍ଚେଇ କାଜେ ଚାହେଁସି, ଆଉ ପଦକ୍ଷେପ ନେବାର୍ ଲାଗି ବାଧ୍ୟ ହେବା ଯେ ଦୁର୍ଘଟଣା କେନ୍ତା ଅଟକବା କହିକିରି, କେନ୍ତା କମବା କହିକିରି। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ଆପଣ ବାଇକ୍ ନେଇକିରି ଯଦି ଚା ପିଇକେ ଯାଉଛନ୍, ଆପଣ ଜାଣିଥିବେ ଯେ ଆମର ସୁନ୍ଦରଗଡ଼ର ବିଭିନ୍ନ ଜାଗା ଥି ମାନେ ରୋଡ ଥି CCTV camera ଲାଗିଛେ। ସେଥିର୍ ଲାଗି ଆପଣ ଯଦି ଚା ପିଇକେ ଯାଉଛନ୍, ମାନେ ବିନା ହେଲମେଟ ଥି ଯାଉଛନ୍ ହେଲେ ଆପଣଙ୍କର ଉପରେ ଚାଲାନ କଟି ଯାଉଛେ। ତିନ୍ ଜଣ ଯାଉଛନ୍ ହେଲେ ଚାଲାନ କଟି ଯାଉଛେ, ଅନଲାଇନ ଚାଲାନ ପଲେଇ ଆଉଛେ ଦର୍ଶକ ବନ୍ଧୁ। କିନ୍ତୁ ଆପଣ କେଭେ ଶୁଣିଛନ୍, ଇ ବଡ଼ ଗାଡ଼ି ଯେନ୍ ମାନେ ଟ୍ରଲର ବାଗିର ହେଲା, ଇ ଯେନ୍ ବଡ଼ ବଡ଼ ଗାଡ଼ି କୋଇଲା ନେଇକିରି ଯାଉଛନ୍ କି ଅନ୍ୟାନ୍ୟ ସାମଗ୍ରୀ ନେଇକିରି ଯାଉଛନ୍, ସେ ଗାଡ଼ି ମାନଙ୍କର ଉପରେ କେଭେ ଏନ୍ତା CCTVରେ ଆପଣଙ୍କର ଚାଲାନ କଟିଥିବାର ଆପଣ ଜାଣିଛନ୍? ଆପଣ ରୋଡ ସାଇଡରେ ଦେଖୁନ୍ ଦର୍ଶକ ବନ୍ଧୁ, ଯେ କେନ୍ତା ବେଆଇନ ଭାବରେ ପାର୍କିଂ ମାନେ ହେଇକିରି ବଡ଼ ଗାଡ଼ି ଗୁରା ଠିଆ ହେଇଛେ, ସେଥିର୍ ଲାଗି ବି ଅନେକ ଥର ଦୁର୍ଘଟଣା ମାନ ଘଟୁଛେ। ସେଟା କାଏଁ ଆମ ସ୍ଥାନୀୟ RTOଙ୍କର ନଜର ଥି ନି ପଡ଼ବାର୍, ସେଟା କାଏଁ ଆମ ସ୍ଥାନୀୟ ପୋଲିସ ବିଭାଗର ନଜର ଥି ନି ପଡ଼ବାର୍? ପୋଲିସ ପେଟ୍ରୋଲିଂ ଗାଡ଼ି, ହାଇୱେ ପେଟ୍ରୋଲିଂ କିନ୍ଦରୁଛେ, କିନ୍ତୁ କେତେଟା ବେଆଇନ ପାର୍କିଂ ଗାଡ଼ିକେ ସେମାନେ ରାସ୍ତାନୁ ଉଠଉଛନ୍? ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଯେ କେତେ ସ୍ପିଡ ଥି କାଲ୍ ସେ ଗାଡ଼ି ଯାଉଥିଲା ଯେ ସେ ମହିଳା ଉପରେ ଚଢ଼ିଗଲା, ଆଉ ଅମାନବୀୟତା ଦେଖୁନ୍, ସେ ଗାଡ଼ି ଚଢ଼ିକିରି ବି ଭାଗିଦେଲା। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଗୁଟେ ମନୁଷ୍ୟ ଜୀବନର ମୂଲ୍ୟ କାଣା ଏ? ମୁଇଁ ଯେନ୍ତା କହେଲି ଯେ ଇଟା ଗୁଟେ ପ୍ରଶାସନ ଲାଗି ଗୁଟେ ସିଚୁଏସନ ଏ, ଖବର କାଗଜ ହଉ କି ମିଡ଼ିଆ ଲାଗି ଗୁଟେ ନ୍ୟୁଜ୍ ଏ, ପୁଲିସ ଲାଗି ଗୁଟେ ବି ସିଚୁଏସନ ଏ, କେସ୍ ଏ, କେନ୍ତା ହ୍ୟାଣ୍ଡେଲ ଟ୍ୟାକେଲ କରିକିରି କେନ୍ତା ରାସ୍ତାକେ ଖୋଲା ଯିବା, ସାମାନ୍ୟ କରାଯିବା ଯାତାୟାତ ଲାଗି। ହେଲେ ସରିଗଲା, ସେ ତାଙ୍କର ସମାଧାନ ହେଇଗଲା ସେ କେସ୍ର। କିନ୍ତୁ ଯାହାର ଘରର ଲୋକ୍ ମରଲେ, ନିଶ୍ଚିତ ଭାବରେ ସେମାନେ ଜାଣିଛନ୍ ଯେ ସେମାନେ କାଣା ହରାଲେ। ମୁଇଁ ସବୁବେଲେ କହେସିଁ ଯେ ଆମେ କେତେ ଦିନ ତକ୍ କେନ୍ତା ହାତ ବାନ୍ଧିକିରି ବଏସଥମା? କେତେବେଲେ ଆମର୍ ଘରର ଲୋକ୍ ମରବେ, କେତେବେଲେ ଆପଣଙ୍କର ଘରର ଲୋକ୍ ମରବେ, କେତେବେଲେ ଆହୁରି କିଏ ପୁଲିସ ଭାଇମାନେ ବି ତ ରାସ୍ତାରେ ଯାଉଛନ୍, ତାଙ୍କର ପରିବାର ଲୋକ୍ ଯାଉଛନ୍, ଜିଲ୍ଲାପାଳ ଯାଉଛନ୍, ତାଙ୍କର ଘରର ଲୋକ୍ ଯାଉଥିବେ, ଯେତ୍କି ପ୍ରଶାସନିକ ଅଧିକାରୀ ଅଛନ୍ ତାଙ୍କର ଘରର ଲୋକ୍ ଯାଉଥିବେ, ରାସ୍ତାରେ ସମସ୍ତେ ଯାଉଛନ୍। କାହାର ସାଙ୍ଗେ ବି ଏନ୍ତା ମାନେ ଦୁର୍ଘଟଣା ଘଟିପାରେ। ସେତେ ଦିନ ତକ୍ କାଣା ଆମେ ଚୁପ୍ ଥିମା? ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ଚିନ୍ତା କରି ପଡ଼ବା ଯେ ଏନ୍ତା ସବୁ ଯେନ୍ ଦୁର୍ଘଟଣା ହଉଛେ, ତାର୍ ଉପରେ ଆମେ କାଁ ଯେ କଡ଼ା ପଦକ୍ଷେପ ନି ନେବାର୍, କାଁ ଯେ ଆମେ ପ୍ରଶାସନକେ ନି କହି ପାରବା ଯେ କଡ଼ା ପଦକ୍ଷେପ ନିଆଯାଉ, ଦୁର୍ଘଟଣା କାଁ ଯେ ନି କମବାର୍? ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଇନୁ ଯଦି ହଜାର ହଜାର କୋଟି ଟଙ୍କା ରୟାଲ୍ଟି ସରକାର ନଉଛନ୍, ହେଲେ ଦୁର୍ଘଟଣା ଘଟାବାର୍ ଲାଗି କାଁ ଯେ ଉପାୟ ନି କରବାର୍, କାଁ ଯେ ଉନ୍ନତ ମାନର ରୋଡ ନି ଦେବାର୍, କାଁ ଯେ ସଚେତନତା ସୃଷ୍ଟି କରା ନି ଯିବାର୍ ଲୋକମାନଙ୍କର ନେ ଯେ ଏନ୍ତା ଦୁର୍ଘଟଣା କମବା କହିକିରି? କାଣା ପଦକ୍ଷେପ ନଉଛେ ଦୁର୍ଘଟଣା କମେଇ କାଜେ ପ୍ରଶାସନ ଇତାର ଜବାବ ଦେବାର କଥା, ସରକାର ଇତାର ଜବାବ ଦେବାର କଥା। ଯିବାର ଆଗରୁ ଫେର୍ କହେବି ଦର୍ଶକ ବନ୍ଧୁ, ଯଦି ଆମର ସୁନ୍ଦରଗଡ଼ ଜିଲ୍ଲା ଥି, କମ୍ ସେ କମ୍ ମୁଇଁ ସୁନ୍ଦରଗଡ଼ର କଥା କହେବି, ଯାହାର ବି ଏନ୍ତା ଯଦି ରାସ୍ତା ଦୁର୍ଘଟଣା ହଉଛେ, ତାକେ ଅନୁକମ୍ପାମୂଳକ ମାନେ 1 କୋଟି ଟଙ୍କାର ଅର୍ଥ ରାଶି ସହାୟତା କରାଯାଉ। ଚିନ୍ତା କରୁନ୍, 1 କୋଟି ଟଙ୍କା ଦେଲେ ଗୁଟେ ଯେନ୍ ଜୀବନର ହୁଏତ ମାନେ ଜୀବନର ତ ମୂଲ୍ୟ ନିନ, ମୂଲ୍ୟବାନ ଏ ଜୀବନ, ତାକେ ଯେ ମାନେ ପଏସା ଥି ଅଙ୍କା ଯାଇ ନାଇଁ ପାରେ, କିନ୍ତୁ 1 କୋଟି ଟଙ୍କା ଦେଲେ ତାଙ୍କର ଘର୍ ଚଲବା, ଯଦି ତାଙ୍କର ଛୁଆ ଥିବେ ପଢ଼ି ପାରବା, ତାଙ୍କର ଗୁଟେ ଜେନେରେସନ୍ ସୁଧୁରବା, ବହୁତ ଚାନ୍ସ ଅଛେ ଦର୍ଶକ ବନ୍ଧୁ। ହେଥିର୍ଲାଗି ସବୁବେଲେ ମୁଇଁ କହେସି ଯେ ଯାହାର ଯଦି ଦୁର୍ଘଟଣା ହଉଛେ, ପ୍ରତ୍ୟେକ ଦୁର୍ଘଟଣା ପୀଡ଼ିତକେ 1-1 କୋଟି ଟଙ୍କାର DMF ନୁ ଦିଅ, ରାଜ୍ୟ ସରକାର ଦଉନ୍, କେନ୍ଦ୍ର ସରକାର ଦଉନ୍, 1 କୋଟି ଟଙ୍କାର ସହାୟତା ରାଶି ଦଉନ୍, ଦେଖବେ ଆପଣ ଦୁର୍ଘଟଣା କମବା କି ନି। ଆପଣ ଯଦି ମୋର୍ କଥାରେ ଏକମତ ଅଛନ୍, ମୋର୍ ଭିଡ଼ିଓକେ ଲାଇକ୍ କରୁନ୍, ମୋର୍ ଭିଡ଼ିଓକେ ସେୟାର କରୁନ୍ ଏତ୍କି ମାତ୍ରାରେ ଯେ ସରକାରର କାନ୍କେ ପହଞ୍ଚୁ, ଜିଲ୍ଲାପାଳର କାନ୍କେ ପହଞ୍ଚୁ, ଜିଲ୍ଲା ଏସ୍ପିଙ୍କର କାନ୍କେ ପହଞ୍ଚୁ, ଆପଣଙ୍କର ରାଜ୍ୟ ସରକାର ଆଉ କେନ୍ଦ୍ର ସରକାର ଉଭୟଙ୍କର କାନ୍କେ ପହଞ୍ଚୁ ଯେ ଆଗାମୀ ଦିନ ଥି ଦୁର୍ଘଟଣା କମୁ। ମୋର୍ ଭିଡ଼ିଓ ଭଲ୍ ଲାଗୁଛେ ଟିକେ ଲାଇକ୍ କରୁନ୍, ୟୁଟ୍ୟୁବ୍ ଭିଡ଼ିଓ, ଫେସବୁକ୍ ଭିଡ଼ିଓକେ ଲାଇକ୍ କରୁନ୍, ସେୟାର କରୁନ୍। ୟୁଟ୍ୟୁବ୍ ଲିଙ୍କ୍, ଫେସବୁକ୍ ଲିଙ୍କ୍କେ ବହୁତ ମାତ୍ରାରେ ଆପଣ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ମାନକେ ପଠଉନ୍। ଆଉ ଯଦି ମତେ ସପୋର୍ଟ କରିକା ଚାହୁଁଛନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଥି ଯେନ୍ ଜଏନ୍ ବଟନ୍ ଅଛେ, ନିଜର ଇଚ୍ଛା ମୁତାବକ ଜବଉନ୍। ଆଉ ଯଦି ଆପଣ ଆହୁରି ମତେ ସପୋର୍ଟ କରିକା ଚାହୁଁଛନ୍, ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକା ଯେ କହୁନ୍। ଆମେ କୌଣସି ବିଷୟକେ ବି ନି ଛାଡ଼ୁ ଜବ ତକ୍ ତାର୍ ସମାଧାନ ନି ହେବା। ଆଜ୍ ଏତ୍କି କହେବି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।